ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ। ଆମେ ବି ଭଲ ଅଛୁଁ। ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଆମର ଚ୍ୟାନେଲ୍ ସସ୍ମିତା ସମ୍ବଲପୁରୀ ବ୍ଲଗ୍‌କେ। ତ ଚାଲୁନ୍, ଆଜିର ଭିଡ଼ିଓ ଆପଣମାନେ କଣ୍ଟିନ୍ୟୁ କରୁନ୍ ଫ୍ରେଣ୍ଡ। ଆଜିକା ମୁଇଁ ଷ୍ଟାର୍ଟ କରିନିନ ଆମର ଛୋଟିଆଟେ ଗାର୍ଡେନ୍, ଯେନ୍ଟା କି ଅଛେ, ସବୁ ଗଛ ଟିକେ ଟିକେ ଅଛେ, ଯେନ୍ଟା ଯେନ୍ଟା ମୁଇଁ ଜଗେଇଛେଁ ବଲୁନ୍ ତ ସବୁ ଜିନିଷ୍ ଅଛେ। ତ ଇହାଦେ ଦେଖୁନ୍, ଡାଲିମ୍ ଗଛ ତଲେ ମୁଇଁ ଥାଇକିରି ଭିଡ଼ିଓଟା ଷ୍ଟାର୍ଟ କରିନେଲିନ। ଆଉ ମୁଇଁ ରନ୍ଧାରକେ ନୁଇଁ ଯାଏ, ତାର୍ ମୋର୍ ସବୁ ନାସ୍ତା ପତର ସବୁ ସରିଗଲାନ। ଆଉ ସବୁ ଯାହା କପଡ଼ା ଲତା କାଚିଥିଲି ସବୁ ଶୁଖାଶୁଖି ସରଲାନ, ଆଉ କିଛି କାମ ନାଇନ, ଖାଲି ରନ୍ଧାବଢ଼ା ଆପଣମାନେ ଦେଖିବେ। ଆଉ ଆଜିକା ଅଛେ ଯେନ୍ ଯେନ୍ଟା କର୍ମି ନେଇକେ ଆପଣମାନଙ୍କ ସାଙ୍ଗେ ସବୁ ସେୟାର କର୍ମି, ସବୁ ଦେଖିବେ ଆଉ ଭିଡ଼ିଓ ମୂଳରୁ ଲାଷ୍ଟ ତକ୍ ୱାଚ୍ କରବେ ଫ୍ରେଣ୍ଡ, ଯେନ୍ଟା କି ଭିଡ଼ିଓରେ ବହୁତ ବଢ଼ିଆ ଲାଗ୍ବା ସବୁ ଜିନିଷ୍। ମୁଇଁ ଯେହେତୁ ଆପଣମାନଙ୍କର ଲାଗି ଭିଡ଼ିଓଟେ ବନଉଛେ, ଆପଣମାନେ ଟିକେ ଦୟାକରି ସମସ୍ତେ ପୁରା ଭଲସେ ଭିଡ଼ିଓଟା ଦେଖିବେ, ସ୍କିପ୍ ନାଇଁ କରବେ, ସବୁ ଫୁଲ୍ ୱାଚ୍ କରବେ, ଯେନ୍ଟା କି ଭଲ୍ ଲାଗ୍ସି ଫୁଲ୍ ୱାଚ୍ କରିକିରି ଭିଡ଼ିଓଟା ଦେଖିବେ ବେଲେ ମୁଇଁ ନି ଆପଣମାନଙ୍କର କେତେ ବଢ଼ିଆ ସୁନ୍ଦର ସୁନ୍ଦର ଭିଡ଼ିଓଟେ, ଛୋଟ ଛୋଟ ଭିଡ଼ିଓ, ଯେନ୍ଟା କି ଆପଣମାନଙ୍କୁ ବୋର୍ ନାଇଁ ଲାଗେ। ଆଉ ଯଦି ବି ବୋର୍ ଲାଗ୍ବା ବେଲେ କମେଣ୍ଟରେ କହେବେ, କେନ୍ଟା ବୋର୍ ଲାଗୁଛେ, କେନ୍ଟା ଖରାପ ଲାଗୁଛେ, କେନ୍ଟା ଭଲ୍ ନାଇଁ ଲାଗ୍ବା, ସବୁ କମେଣ୍ଟରେ କହେବେ। ତ ମୁଇଁ ସେଟା ମାନଙ୍କୁ ଇଗ୍ନୋର କର୍ମି ଆଉ ସେ ଜିନିଷଟା ନାଇଁ କରେ। ତ ଚାଲୁନ୍, ଇହାଦେ ଯିମା ରନ୍ଧାଘରକେ। ରନ୍ଧାଘରକେ ମୁଇଁ ପହଞ୍ଚି ଗଲିନ। ଆର୍ ରନ୍ଧାଘରେ କାଣା ରାନ୍ଧମି ଯେ ଆପଣମାନଙ୍କର ସାଙ୍ଗେ ସବୁ ଦେଖାମି। ତ ଇହାଦେ ଦେଖୁନ୍, ଇହାଦେ ରନ୍ଧାଘରେ ପହଞ୍ଚି ସାରିନ। ଫ୍ରିଜ୍ ଖୁଲମା, ଫ୍ରିଜ୍‌ରେ କାଣା ଅଛି ଦେଖମା। ବାକି ଭାବୁଛେଁ ଆଜିକା ଫ୍ରିଜ୍‌ରେ କିଛି ନାଇଁ ଥିବା। କାଁ ହେଲା ଯେ ଆମର୍ ଘରନୁ ଶନିବାର ଶୁକ୍ରବାର ହେଲେ ନେଇକେ ସବୁ ତୁନ୍ ଶାଗ୍ ସରି ଯାଏସି। ତ ତାର୍ ବାପାକେ କହେମି କାଣା ଟିକେ ଆନି ନେବାର୍ ଲାଗି, ଆନି ନେଲେ ସେଟା ରନ୍ଧାବଢ଼ା କର୍ମା। ତ ଏଇଟା ଦେଖୁନ୍, ଫ୍ରିଜ୍ ସତେ ଖାଲି ଅଛେ, ତ ଖାଲି ପୁଟଲ୍ ଥିଲା। ତ ପୁଟଲ୍, ଆଲୁ ଆଉ ଚନା ତ ଆଗରୁ ରାତିନୁ ବୁତରେଇ ନେଇଥିନି। ତ ଏଇଟା ଦେଖୁନ୍, ପୁଟଲ୍ ବାହାର କରିଛେଁ, ପାତରଘଣ୍ଟା ଏଟା ସବୁ ଦେଇକିରି ଇହାଦେ ତରକାରୀରେ ବନାମି। ଆଉ ମୁନଗା ଶାଗ୍ ଟିକେ ତୁଲମା। ମୁନଗା ଶାଗ୍ ବି କିନି ଗଛେ ବେଶୀଟେ ହେଇଛେ, ତ ମୁନଗା ଶାଗ୍ ଟିକେ ତୁଲମା। ତ ମୁନଗା ଶାଗ୍ ଭଲ୍ ଲାଗେ କିନି ଦିହର୍ ଲାଗି। ତ ମୁନଗା ଶାଗ୍ ଖାଇଲେ ନିକେ ଭଲ୍ ଲାଗ୍ସି ବି, ଆଉ କିନି ଭିଟାମିନ୍ ଜିନିଷଟେ, ତ ହେଥିର୍ଲାଗି ଶାଗ୍‌କେ ଖାଇବାର୍ କଥା। ତ ଶାଗ୍‌ଟେ ରାନ୍ଧମି, ତ ଘରେ ସମସ୍ତେ ଖାଏସନ୍ ଶାଗ୍ ବଲୁନ୍ ତ, ମତେ ଟିକେ ପସନ୍ଦ ନାଇଁ ଲାଗେ ମୁନଗା ଶାଗ୍। ଆଗରୁ ବହୁତ୍ ଖାଉଥିଲି, ଏବେ ଆଉ ନାଇଁ ଖାଏବାର୍। ତ ନାଇଁ ଖାଇଲେ ବି ତ ଘରର୍ ଲୋକର୍ ଲାଗି ରାନ୍ଧି ଏକା ନେମି। ତ ଦେଖୁନ୍, ଇହାଦେ ଦେଖୁନ୍, ସବୁ ପୁଟଲ୍‌କେ ନେଇକେ ମୁଇଁ ଦୁଇ ଦୁଇ ଫାଲ୍ କରି କାଟି କୁଟା ନେମି, ଆଉ ଏଟାକେ ଛାନ୍ମି ଆଉ ତରକାରୀ ବନାମି। ଚନା ଆଗରୁ ସିଝେଇ ସାରିନ, ସିଟି ମାରୁଛେ, ଆପଣମାନଙ୍କୁ ଶୁଭୁଥିବା, ଲେକିନ୍ ଭଲ୍ୟୁମ୍‌ଟା ନେଇକେ ମୁଇଁ କମ୍ କରିନେସି, ତ ହେଥିର୍ଲାଗି ଆପଣମାନଙ୍କୁ ସିଟି ମାରବାଟା ନାଇଁ ଶୁଭାନ। ଆଉ ଏଟା ଦେଖୁନ୍, ପିଆଜଟେ ବି କାଟି ନେଲିନ, ପାତରଘଣ୍ଟା ବି ସବୁ କାଟ୍ମି। ତ ଆଜିକା ଆମର୍ ଘରକେ ଆସ୍ଲା ଚିରକୁଟ, ଯେନ୍ଟା କି ଭୋଟ୍ ଦେଇ ଯିବାର୍ ଲାଗି। ତ ଭୋଟ୍ ଦେଇ ଯିମା ଆମେ। ତ ଭୋଟ୍ କିନି ଦେବାର୍ କଥା ବି, ଆଉ ଭୋଟ୍ ଟେ ଦେବ କିନି ଲୋକର୍ ଲାଗି ବୋଲି ସେ ଦେଶକେ ଯେନ୍ ଚଲଉଛନ୍ ନାଇଁ କେଁ ସେମାନେ, ତାର୍ ମାନେ ଭଲ୍ ଯେ ଭଲ୍ କ୍ୟାଣ୍ଡିଡେଟ୍ ତାହାକେ ବାଛିକରି ଭୋଟ୍ ଦେବାର୍ କଥା। ମୁଇଁ ନାଇଁ କହେବାର୍ କାହାକେ ବିଜେଡିକେ ଦିଅ, କାହାକେ ବିଜେପିକେ ଦିଅ, ଯାହାର ଇଚ୍ଛା ଲାଗୁଛେ ତାହାକେ ସେମାନେ ଭୋଟ୍ ଦେବେ, ଲେକିନ୍ ଯିଏ ଭଲ୍ ଭଲ୍ କାମ୍ କରିଛେ ତାହାକେ ଏକା ଭୋଟ୍ ଦେଇକରି ଜିତାବାର୍ କଥା। ତ ମୁଇଁ ବି ହେନ୍ତା ଭାବିଛେଁ, ଆଉ ମୁଇଁ ବି ଭୋଟ୍ ଦେଇଯିମି। ଆମର୍ ଇନ ହେବା ଭୋଟ୍ 20 ତାରିଖ, ତ ଭୋଟ୍ ଲାଗି ନାଇଁ କେଁ ତ ଆର ମାନେ ଯାଇଛନ୍ ତାର୍ ବାପା ସାଙ୍ଗେ ଦୁକାନ୍‌କେ, ସେମାନେ ଦୁକାନ୍‌ନୁ ନୁହେଁ ଆସନ୍। ତ ଏଇଟା କିନି ଛୁଟି ହେଇଛେ ବେଲେକେ ବିଲକୁଲ ବି ସତ ଛୁଆମାନେ ନାଇଁ ପଢ଼ବାର୍। ସବୁ ଘରର୍ ଛୁଆମାନେ ମୁଇଁ ଦେଖୁଛେଁ ଯେ କିନି, ମୁଇଁ ଯେନ୍ ମୋର୍ ସାଙ୍ଗମାନଙ୍କର୍ ନିକେ ବି ଫୋନ୍ କରସି, ସେମାନେ ବି କହେସନ୍ ଆମର୍ ଛୁଆମାନେ କେତେ ଉତ୍ପାତ ଅଛନ୍, ବିଲକୁଲ ନାଇଁ ପଢ଼ବାର୍ ବୋଲୁଛନ୍। ସତେ ଛୁଆମାନେ କିନି ଖରା ମାସ୍ 2 ମାସ୍‌ଟେ ଯେନ୍ ଛୁଟି ହେଇଯାଉଛେ ନାଇଁ, ବହୁତ୍ ତାର୍ ମାନେ ମୁରୁଖ୍ ହେଇଯିବେ। ଜାନବାର୍‌ଟା ବି ଯେନ୍ଟା ନାଇଁ ପଢ଼ବାର୍ କିନି ବେଲେ ହେଥିର୍ଲାଗି ସବୁ ଭୁଲି ଯିବେ, ଆଉ କିଛି ମନେ ନାଇଁ ରହେନ। ମତେ ଲାଗୁଛେ ଆମର୍‌ଟା ତ ଆଉ ମାନଙ୍କର୍ ଟ୍ୟୁସନ୍ ବି ବନ୍ଦ ଅଛେ, ତ ସେମାନେ ଦୁଇ ଜଣ କିନି ଘରେ ଯେନ୍ଟା ପଢୁଛନ୍ ପଢୁଛନ୍। ମୁଇଁ ତ ଫେର୍ ବି ଅନଲାଇନ୍‌ରେ ମୋବାଇଲ୍‌ରେ କରରେ ବୋଲସି ବେଲେ ସେମାନେ ଦୁଇ ଜଣ କିନି ହଁ ବୋଲବେ, ଆଉ ଟିକେ ଇ ଲୋକ୍ ଛାଡ଼ିକିରି ପଲାବ ବେଲେ କିନି ଛୁଆମାନେ ମୋବାଇଲ୍ ଦେଖି ବସବେ। ମୋବାଇଲ୍ ଦେବ ବି କାଣା, ମୋବାଇଲ୍ ଦେଲେ ପଢ଼ବେ ସିନା ବଲବ, ମୋବାଇଲ୍ ଦେଖି ବସୁଛନ୍ ସେମାନେ। ତ ହେଥିର୍ଲାଗି ମୁଇଁ ମୋବାଇଲ୍ ଟିକେ ତାହାକୁ ବେଶୀ ନାଇଁ ଦିଏଁ ବଲୁନ୍ ତ। ହେଥିର୍ଲାଗି ମୋବାଇଲ୍‌ରେ ଯଦି କିନି ପଢ଼ ବୋଲି ଯେନ୍ ଦିନ ଦେନେମି, ସେମାନେ ତାହାରୁ ଅଲଗା, ମୁଇଁ ଟିକେ ଜଷ୍ଟ ଇଆଡ଼େ ଖସରି ନେମି, କେନ୍‌କି ଯିମି, ହେନ୍ତେ ବି ତ ଇ ଲୋକର୍ କାମ୍ ଥିସି ନାଇଁ, ରନ୍ଧା ଘରନୁ ଥିବ, ରନ୍ଧା ବଢ଼ା କରବ, କେନ୍ କାଣା ଗୁଟେ, ସବୁବେଲେ ତ କାମ୍ ଛୁଆମାନଙ୍କୁ ଦେଖି ନାଇଁ ହୁଏ। ତ ସେମାନେ କିନି ଆସିଲା ବେଳକେ ମୋବାଇଲ୍ ନୁ ଅଲଗା ଜିନିଷ୍ ଦେଖୁଛନ୍, ଫେର୍ ବି କେଥିନି ଗାଲି ଖାଉଛନ୍ ନାଇଁ ପଢ଼ବାର୍ ବୋଲି। ଆଉ କିନି ହେଥିର୍ଲାଗି କିନି ବାକି ଗୁଟେ ଜିନିଷ୍ ଭଲ୍ କାମ୍ କରସନ୍ ମୋର୍ ଛୁଆମାନେ, ଯେ କିନି ଯାଇକିରି ଦୁକାନେ ତାର୍ ବାପା ସାଙ୍ଗେ ବସିଥିସନ୍, ଘରେ ନାଇଁ ଏନ୍ତା ବୁଲନ୍। ଖରାରେ ବୁଲଲେ କିନି ମୁଇଁ ପୁରା ପାଗଲ୍ ହେଇଯାଇଥିମି ଏନ୍ତା ଲାଗ୍ସି ମତେ। ଛୁଆମାନଙ୍କୁ କେନ୍ତା ଏନ୍ତା ବୁଲା ବୁଲି ଏନ୍ତା କାମ୍ ମାନେ କରବେ ବେଲେ କିନି ମତେ କେନ୍ତା କେଥିନି ରିସ୍ମି ଲାଗ୍ସି, ଭଲ୍ ନାଇଁ ଲାଗେ। ତ ଗୁଟେ ଗୁଟେ ଛୁଆମାନଙ୍କୁ ମୁଇଁ ଦେଖୁଛେଁ କେତେ ଅବସ୍ଥାନୁ ପୁରା ବୁଲୁଥିସନ୍, ମୁଇଁ ହେନ୍ତା ଦେଖିରି ପୁରା ତାକର୍ ମା ମାନେ ତାହାକୁ ଇଟା କରସନ୍ କିନି ବାଗିର୍ ଲାଗ୍ସି। ବାକି ମୁଇଁ କିନି ମୋର୍ ଛୁଆମାନଙ୍କୁ ମୁଇଁ ଭାବିଛେଁ କିନି ସବୁବେଲେ ସଫା ସୁତରା କରିକି ଯେତେ ମୁଇଁ ପାରୁଛେଁ ବଲୁନ୍ ତ ସେମାନଙ୍କୁ ଏନ୍ତା କରି ରଖ୍ସି। ଆଉ କିନି ସେମାନେ ଏନ୍ତା ବେକାର ବୁଲି ନାଇଁ ଯାଏ, ଯେନ୍‌କି ବି ବାହାରଲେ ଆରାମସେ ରେଡି ରୁଡା ହେସନ୍, ନିଜେ ନିଜେ ଏଭା ଆଉ ତାପନେ ଯାଏସନ୍। ଆଘୁ ମୁଇଁ ତାହାକୁ କହିନେଇଛେଁ, ତମେ ଯେତେବେଲେ ବି ବୁଲି ଯାଅ, ଯେହିଁ ଯାଅ, ପୁରା ଭଲା ରାପି ରୁପା ହେବ, ପ୍ୟାଣ୍ଟ ସାର୍ଟଟେ ଭଲଟା ପିନ୍ଧବ, ତାହେରେ ଘରୁ ବାହାରବ ବୋଲସି। ମାନେ ସେ ଆର ବର୍ଣ୍ଣ ବି କିନି ହେ କଥା ମାନେ ବି ମାନସନ୍ ଆଉ ଦୁଇ ଭାଇ ଏକା କରସନ୍। ତ ମତେ ଏଭେ ଆର୍ କିଛି କରା ନାଇଁ ଲାଗ୍ବା, ସେମାନେ ଦୁଇ ଜଣ କିନି ତାକର୍ ତାକର୍ ରେଡି ହେଇକରି, ତାକର୍ ତାକର୍ ଡ୍ରେସ୍ ପିନ୍ଧିକରି, ଗଧା ପୁଧା ସବୁ ତାକର୍ ତାକର୍ କରି ଜାନଲେ ନ, ଆଉ କିଛି କାମ୍ ନାଇଁ ନା। ଆଘୁ ଯେତେ ଦୁଃଖ ପାଇଛେଁ ନାଇଁ କେଁ, ଇହାଦେ ଟିକେ କମିଗଲାନ ବଲୁନ୍ ତ, ଆଉ ହେତ୍କିରି ନାଇଁ ହେବା କିଛି। ତ ଛୁଆ ବେଲେ ନାଇଁ କେଁ କେଥିନି ମୁଇଁ ଘାଣ୍ଟି ହେଇଛେଁ, ଏତ୍କି ପୁରା ଗୁଟେ ଛୁଆନୁ ଲୋକ୍ ପୁରା ପାଗଲ୍ ହେଇଯାଉଛନ୍ ବେଲେ ଆମେ ଦୁଇ ଦୁଇଟା ଛୁଆ, ଯେହେତୁ ମୋର୍ ଟ୍ୱିନ୍ସ ବେବି ଆନ୍, ତ ହେଥିର୍ଲାଗି କିନି ମୋର୍ ପୁରା ସତେ ବହୁତ ହଇରାଣ ହେଇଯାଏ, କେତେ ହଇରାଣ ଯେ କହୁନ୍ ନାଇଁନ। ଇହାଦେ ଲେକିନ୍ କିଛି କାମ୍ ନାଇଁ ପଡ଼ବା, ଆରାମସେ ଖାଲି ରନ୍ଧା ବଢ଼ା ଟିକେ, ହେଥିର୍ଲାଗି ତ ମୁଇଁ ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲିକରି ଆରାମସେ ଭିଡ଼ିଓଟେ ଅପଲୋଡ଼ କରିକରି ଆପଣମାନଙ୍କର ସାଙ୍ଗେ ସବୁ ସେୟାର କରୁଛେଁ ହେଥିର୍ଲାଗି। ତ ଏଇଟା ଦେଖୁନ୍, ମୁନଗା ଶାଗ୍ ତୁଲବାର୍ ଲାଗି ନାଇକେ ଆମର୍ ଇ ଛାତ ଉପରେ ଚଘିଛେ, ଆଇନ ସିଢ଼ି ନ ଚଘିଛେ ବଲୁନ୍ ତ, ହେନ୍ତା ଖାଲି ନାଇଁ ଚଘି। ଆଉ ଏଇଟା କିନି ଛାତ ଉପରେ ଠିଆ ହେଲେ ନାଇକେ ସବୁ ମୁନଗା ଶାଗ୍ ଆରାମସେ ତୁଲିଛେ। ଆଉ କେତେ ସାରା ମୁନଗା ଶାଗ୍ ଦେଖୁନ୍, ପୁରା ମସ୍ତ ଫ୍ରେଶ୍ ଫ୍ରେଶଟା ହେଇଛେ। ଆଉ ମୁନଗା ଶାଗ୍ ନି ଖାଇବାର୍ କଥା, ତ ଆଘୁ କାଁ ହେଲା ମୁଇଁ ଖାଉଥିଲି, ଏବେ କାଁ ହେଲା ବିଲକୁଲ ବି ନାଇଁ ଖାଏ। ସବୁ ଜିନିଷ୍ କେଥିନି ଜିନିଷ୍ ହେନ୍ତା ଥିଲା, ମାଖନ୍ ଶାଗ୍ ବି ଖାଉଥିଲି, ଏବେ ଏକା ଖାଇ ନାଇଁ ପାରବାର୍ ସେ ମାଖନ୍ ଶାଗ୍ ବି। ଲେକିନ୍ ଇଟା ଇଥର ଖାଇଲି ଯେ କିଛି ନାଇଁ ହେବାର୍, ଖାଲି ବାନ୍ତି ହଉଥିଲା। ତ ଦେଖୁନ୍, ମୁନଗା ଶାଗ୍ ଯେତେ ଅଛି ନାଇଁ କେଁ, ସବୁ ତୁଲବା। ଆଉ ଇଆଡ଼େ ଉପରେ ଯେନ୍ ଅଛେ ଅଲଗା ଦିନ ଫେର୍ ଦିନେ ତୁଲମୁ। ତ ତଲେ ଗଛ୍ ମାନେ ଦେଖେଇ ନେଉଛେ ଆପଣମାନଙ୍କୁ ଟିକେ। ଆଉ କେତେ ବଢ଼ିଆ ଡାଲିମଟେ ଦେଖୁନ୍ ଇଟା ହେଇଛେ। ଡାଲିମ୍ ତ ଏଥର ବହୁତଟେ ହେଇଛେ, ଲେକିନ୍ ଗୁଟେ ଗୁଟେ ଡାଲିମ୍ ପୁରା କେଜି ପାଖାପାଖି ହେବା, ବହୁତ ଡାଲିମ୍ ସତେ ହେଇଛେ। ଆଉ ଯେତେବେଲେ ପାଚବା ନାଇଁ ପୁରା ଫାଟି ଯାଏସି, ପୁରା ରେଡ୍ କଲର୍ ହେଇଯାଏସି ନି, ଘିନି ଆନଲା ବାଗିର୍। ତ ସେଟା ସବେ ଖାଏସୁଁ। ଆଉ ଦେଖୁନ୍, ସବୁଆଡ଼େ ଭିଉ ଟିକେ ଆପଣମାନଙ୍କ ସାଙ୍ଗେ ଦେଖେଇ ନେଉଛେ। ତ ଆକାଶ ପୁରା କେତେ ବଢ଼ିଆ ସଫା ଦିଶୁଛେ ନି। ମତେ ଏନ୍ତା ଜିନିଷ୍ ମାନେ ଦେଖଲେ ଏନ୍ତା ଜିନିଷ୍ ବହୁତଟେ ଖୁସ୍ ଲାଗ୍ସି, କେତନି କେତେ ପୁରା ଖୁସ୍ ଲାଗ୍ସି। ଆଉ ଦେଖୁନ୍ ନ, ଗଛ୍ ପୁରା କେତେ ବଢ଼ିଆ ଗ୍ରୀନ୍ କଲର୍ ବାଗିର୍ ଦିଶିକରି କେତେ ବଢ଼ିଆ ଅଛି। ଏଥିର୍ ଲାଗି ଛାଏଁ କିନି ଆମର୍ ଘରକେ ବହୁତଟେ ଖରା ତାର୍ ମାନେ କିନି ନାଇଁ ପାଏ, ଆଉ ବହୁତ ଭଲ୍ ଲାଗ୍ସି, ଥଣ୍ଡା ଥଣ୍ଡା ଲାଗ୍ସି ଗଛ୍ ମାନଙ୍କର୍ ଲାଗି ବୋଲି। ହେଥିରେ ତ ଗଛ୍ ମାନଙ୍କୁ କାଟ୍ମି ବୋଲସନ୍ ବେଲେ କିନି ମୁଇଁ ନାଇଁ ବୋଲସି। ତ ଏଇଟା ଦେଖୁନ୍, ତାର୍ ନାନୀ ମୁନଗା ଶାଗ୍ କେ ସବୁ ବାଛି ନଉଛନ୍। ଆଉ ଆମର୍ ସାନ୍ଟା ବି ଇଆଡ଼େ ଟିକେ ବାଛ୍ସି, କାଏଁ ହେଲା ଦୁଇ ଲୋକ୍ ହେଇକରି ବାଛିନେଲେ ଜଲ୍ଦି ସରିଯାଏସି। ଆଉ ଖରା ଦିନ କିନି ଜହ ବି ଲେଟ୍ କି ରାନ୍ଧଲେ ବି କିନି ମଜା ନାଇଁ ଲାଗବାର୍, ଗରମ୍ ଲାଗି କିନି ରନ୍ଧା ଭଲ୍ ନାଇଁ ଲାଗେ। ତ ହେଥିର୍ ଲାଗି କିନି ମୁନଗା ଶାଗ୍ କେ ଦୁଇ ଜଣ ବାଛି ନଉଛନ୍। ଇଆଡ଼େ ମୁଇଁ ତରକାରୀ ତୁରକାରୀ ଯେନ୍ କରିନେଲି ବେଲକେ ଖାଲି ଶାଗ୍ ଟିକେ ଖଟି ନେଲେ ହେଲା। ଛୁଆମାନେ ଫେର୍ ଯଦି ଆଇବେ ବେଲେ ଅଣ୍ଡା ଉଣ୍ଡା ଭୁଜିଆ କରମି। ତ ସେମାନଙ୍କର୍ ଲାଗି କିନି ଅଣ୍ଡା କି କାଣା ଟିକେ କରିନେଲେ ଆରାମସେ ତିନି ଛୁଆ ଖାଇନେସନ୍। ତ ଇ ଲୋକର୍ ଖଞ୍ଜା କରିନେବ ବେଲେ ତାର ଛୁଆମାନଙ୍କର ଟିକେ କରିନେଲେ ଫୁରସତ୍ ନ, ତାର ବଡ଼୍ ଲୋକ୍ ଯେନ୍ଟା ଖାଉନ୍ ବା ବୋଲସି। ଆଉ ଇ ଲୋକ୍ ତ ମୁଇଁ ଯେନ୍ଟା ହେଲେ ବି ଚଲି ଯାଏସି ବୋଲନ୍। ତ ମୋର ହେଲା ଜହ କରି ମୁଇଁ କିନି ଆମୁଲ୍ ଇଟା ମାନଙ୍କୁ ବେଶୀ ପସନ୍ଦ କରସି, ଆମୁଲ୍, ତେତେଲ୍, ଇ ଜିନିଷ୍ ମାନଙ୍କୁ ମତେ ବେଶୀ ଭଲ୍ ଲାଗ୍ସି। ଏଇଟା ଦେଖୁନ୍, ମୁଇଁ ଚାଉଲ୍ ଲଗେଇ ନେଲିନ, ଆଉ ଚାଉଲ୍ ଇଟା ସବୁ ଫୁଟଲେ ତାର ଭାତ୍ କେ ଗାଲମି। ଆଉ ଏଇଟା ଦେଖୁନ୍, ରନ୍ଧା ଘରନୁ କିନି ଫେର୍ ଇଟା ତୁନ୍ ଶାଗ୍ ତରକାରୀ କରବାର୍ ଲାଗି ନିକେ ତେଲ୍ ତୁଲା ଦେଲିନ, ପୁଟଲ୍ କେ ଛାନି ନେମି ପହେଲା, ତାହେରୁ ତରକାରୀ ବନାମି। ଆଉ ମସଲା ବି ମୋର୍ ପିସା ସରଲାନ, ତ ମସଲା ଟିକେ ଆଗରୁ ମୁଇଁ ପିସି ନେସି ବୋଲନ୍ ତ, ଆଉ ଜଲ୍ଦି ଫଟାଫଟ୍ ରାନ୍ଧି ହେବା ବୋଲିକି। ତ ପିଆଜ୍ କେ ଆଗରୁ ଦେଖୁନ୍ ତେଲେ ଦେଇ ନେଲିନ, ଆଉ ପିଆଜ୍ ଯେନ୍ତା ଲାଲ୍ ହେଲା ତାହେରୁ ଦେମି ମସଲା। ତ ଦେଖୁନ୍, ଏଟା ମସଲା ବାଟବାର୍ ଲାଗି ନିକେ ପିସ୍ମି ଇହାଦେ ଗ୍ରାଇଣ୍ଡରରେ। ଆଉ ମୁଇଁ ପିସି ସାରିଲିନ ବୋଲୁଥିଲି, ଲେକିନ୍ ସୋର୍ ନାଇଁ ହେଲା, ନାଇଁ ପିସି ତ ବୋଇଲେ ହେଟା କାଣା ଗୁଟେ ପିସିଥିମି ଯେନ୍ତା ଲାଗୁଥିଲେ, ତ ହେଥିର୍ଲାଗି ଗ୍ରାଇଣ୍ଡରର ଆବାଜ ଆଉଥିଲା। ହେଟା ଦେଖୁନ୍, ପିସି ପୁସା ନେମି ଆଉ ଇହାଦେ କାଟିମି। ଏଇଟା ଫେର୍ କାଣା ଗୁଟେ ଆଲୁ ଚିଲାମି ଦେଲା, ଆଲୁ କି ସିଝା ହେଇଥିଲା ଏନେ ବୋଇଲେ ଆଲୁ କି ଚିଲାମି। ତ ଭଏସ୍ ଓଭର ଦେଲା ବେଳକେ କିନି କିଛି ସଦସ୍ୟ ନାଇଁ ପଡ଼େ, ଯେନ୍ ଯେନ୍ଟା ଜାଣା ବୋଲି ପାରିଲା କହି ହେଇଯାଏସି। ତ ହେନ୍ତା ହେସି ଏକା, ଯିଏ ବି ଭିଡ଼ିଓ ବନଉଛନ୍ ସେମାନେ ଜାନିପାରୁଥିବେ, ଭିଡ଼ିଓ କଲା ବେଲେ କିନି ଗୁଟେ ଅଲଗା ମାଇଣ୍ଡ ଥିସି ଆଉ ଭିଡ଼ିଓ କରି ସାରବ ବେଲେକେ ଅଲଗା ସୋର୍ ପଡ଼ିଯାଏସି। ତ ହେଥିର୍ ଲାଗି ହେନ୍ତା ହେଇଯାଏସି। ତ ଏଟା ସବୁ ବାଛି ବୁଛା ନେଲେନି। ଆଲୁକେ କିନି ବେଶୀ ପସନ୍ଦ ଘରର୍ ଲୋକ୍ ନାଇଁ କରନ୍ ବେଲେ ଆଲୁକେ ପୁରା ଚିଟକି ନେସି ଆଉ କିନି ପୁରା ସେ ମସଲା ନୁ ପୁରାପୁରି ମୋଟା କରି ଏନ୍ତା କରିନେସି ବେଲେ ପୁରା ମସ୍ତ ହେସି। ତ ହେତେ ହେନ୍ତା କଲେ କିନି ବଢ଼ିଆ ଲାଗ୍ସି ବୋଲସନ୍, ଆଲୁ ଦେଇଛୁ ନା ବୋଲନ୍। ଲେକିନ୍ ମୁଇଁ ଆଲୁ ଦେଇଦେସି, ଆଲୁକେ ପୁରା ବିଲେଇ ନେଇଦେସି ଆଉ ମସଲା ପୁରା ଫ୍ରାଏ କରି ନେଇଦେସି। ଆଉ ଚନା ପୁଟଲ୍କେ ଯିଏ ଯିଏ ଆଲୁକେ ନାଇଁ ଖାନା ତାହାକୁ ଦେସି, ଆଲୁ ଟିକେ ଟିକେ ଗୁଟେ ଗୁଟେ ରହିଯାଇଥିସି ନାଇଁ, ଯିଏ ଯିଏ ଆଲୁ ଖାଏସନ୍ ତାହାକୁ ଆଲୁ ଦେଇନେସି। ତ ହେନ୍ତା କଲେ ଝନା ବି ନାଇଁ ପଡ଼େ, ସବ୍ ଖାଇ ବି ନେସନ୍। ତ ଏଇଟା ଇଆଡ଼େ କିନି ଲାଇନ୍ ପଲେଇଗଲା ବେଲେ ତାହେଲେ ଫେର୍ ଗ୍ୟାସ୍ ଜାଲ୍ନି ଆଉ ଏଟାକେ ଫେର୍ କରେଇରେ ଏଟା ଚେଞ୍ଜ କଲି। ସେ କରେଇରେ ନିକେ ଯଦି ହେନ୍ତୁ ଯଦି ରାନ୍ଧି ନେବ ଗ୍ୟାସ୍ରେ, ସେ ନନ୍ଷ୍ଟିକ୍ ଜାଗା କିନି ସବୁ ଏଇଟା ହେଇଯାସି ବେଲେ ହେଥିର୍ ଲାଗି କିନି ଇଥର ଭାବୁଛେ କିନି ଯେନ୍ ଯେନ୍ଟା କରେଇ ଯେନ୍ ଯେନ୍ତୁ ସେ ସେତୁ ରାନ୍ଧବାର୍ କଥା। ତ ଦେଖୁନ୍, ଇହାଦେ ଘର୍ ଦୁଆର୍ ଟିକେ ସବୁଟା ବଣ୍ଢେଇ ବୁଣ୍ଢା ନେମା। ଯଦି କଟା ବଛା ସବୁ ସରିଗଲା ନିକେ, ରନ୍ଧା ଘରକେ ବଣ୍ଢେଇ ବୁଣ୍ଢା ନେଲେ ନିକେ ପୁରା ମସ୍ତ ଲାଗ୍ସି ଆଉ ସଫା ଲାଗ୍ସି ବି। ତ ଇଆଡ଼େ ବଣ୍ଢେଇ ସାରିନ, ସିଆଡ଼େ ବି ମୋର୍ ସବୁ କାମ୍ ସରିଗଲାନ। ମୁଇଁ ବେଡରୁମ୍ ବି ଆଜି ସଫା କରିକରି ବଣ୍ଢେଇ ଚତରେଇ ସବୁ ସାରିନ। ଖାଲି ଏତ୍କି କାମ୍ କରିନେଲେ ନିକେ, ଏଇଟା ଗରମ ଆଲୁ ଥିଲା ବେଲେ କିନି ମୁଇଁ ଆଲୁରେ ଯେନ୍ ଆଲୁ ସେ ଚଟକା ନିକେ ହେଟା ଗୁଟେ ଘିନା ହେଇଛି ବେଲେ ହେତୁ ଆଲୁକେ ଯେନ୍ତା ଜାକି ନେସି ବେଲେ ମସ୍ତ ଘାଏକେ ପୁରା ବିଲି ଯାଏସି। ଆଉ ଯଦି ଆଲୁ ତତୁଥିବାର ହାତେ ଜାକି ନେବ ବେଲେ କିନି ପୁରା ନାଇଁ କହନ, ହାତ୍ ଯେନ୍ତା ଲାଗ୍ସି ଯେ ପୁରା ତତିଗଲା ବେଲେ ଲାଗ୍ସି। ହେଥିର୍ ଲାଗି କିନି ମୁଇଁ ଆଲୁକେ ହେତୁ ଜାକି ନେଲେ ବଢ଼ିଆ ହେସି ବୋଲିକେ ହେତୁ ଜାକି ନେସି। ଆଉ ଏଟାକେ ତାହେଲେ ରାନ୍ଧି ବନା ନେମି। ସବୁ ସରଲାନ। ବହୁତ ଟି ଗରମ ଲାଗୁଛେ, ବାଦଲ ହେଇଛେ ନି ବେଲେ ହେଥିର୍ଲାଗି ବହୁତ ଟି ଗରମ ଲାଗୁଛେ। ତ ଦେଖୁନ୍, ମୁଇଁ ଯେନ୍ ରାନ୍ଧିଥିଲି ନି ମୁନଗା ଶାଗ୍, ଆପଣମାନଙ୍କର ସାଙ୍ଗେ ମୁଇଁ ସେଟା ସେୟାର କରି ନାଇଁ ପାରିଲି। ତ ଇହାଦେ ଦେଖୁନ୍ ଯେ ମୁଇଁ ମୁନଗା ଶାଗ୍ କେନ୍ତା ରାନ୍ଧଲି। ଦେଖୁନ୍, ମୁନଗା ଶାଗ୍, ଇଆଡ଼େ ଅଛେ ଚନା ଆଲୁ ପୁଟଲର ତରକାରୀ, ଆଡ଼େ ଅଛେ ଭାତ୍। ହେତ୍କି ଖାଲି ରାନ୍ଧିଛେଁ, ଏତେ ଗରମ ନାଇଁ ପାରା ରାନ୍ଧି। ଆର୍ ଏଇଟା ସବେ ଖାଇବେ ବି, ଶାଗ୍ ତ ଖାଏସନ୍ ପିଲାମାନେ ହେନ୍ତେ, ତରକାରୀ ତ ଛୁଆମାନେ ବି, ଚନା ଆଲୁ ତରକାରୀ ଛୁଆମାନେ ବାଧ୍ୟ ଖାଏସନ୍। ତ ମୁଇଁ ନାଇଁ ଖାଏଁ। ବାକି ମୋର୍ ଲାଗି କାଁ ଗୁଟେ ପଛେ ପଟର ପଟର କରମି। ମୋର୍ ଚଟକା ପଟକା ହେଇଗଲା ତ ମୋର୍ଟା ସରିଗଲା। ମୁଇଁ ଏନ୍ତେ ବି କିଛି ନାଇଁ ଖୋଜେ, ଯେନ୍ଟା ଥିବା ସେଟା ମୁଇଁ ଖାଏସି। ଆଉ ମୋର୍ ଲାଗି ଇଟା ହଉ ସେଟା ହଉ ମୁଇଁ ଏଇଟା ନାଇଁ ବୋଲେ, ଯେନ୍ଟା ଥିବା ସେଟା ଖାଇନେଲା ପେଟ୍ ପୁରିଗଲା ଗଲା। ତ ଟିକେ ଭାତ୍ ଖାଇବ, କେତେ ଆଇଟମ୍ କରବ, ତ ହେଥିଲାଗି ମୁଇଁ କିଛି ନାଇଁ କରେନ। ତ ଏଇଟା ଶାଗ୍‌କେ ନିକେ, ମୁନଗା ଶାଗ୍‌କେ ଯେତେ ଗ୍ରୀନ୍ ଦିଶୁଛେ ନି ସେତେ ଭିଟାମିନ୍ ଏଇଟା। ତ ଏଇଟା ଇ ମୁନଗା ଶାଗ୍‌ରେ ନିକେ ମୁଇଁ ପିଆଜ୍ ଆଉ ଶୁଖା ମିର୍ଚା ଆଉ ସୋରଷୋ ଦେଇକି ତାର୍ ମାନେ କରିଛେଁ। ଆଉ ଇଥୁ କିଛି ନାଇଁ ଦେଇ, ତାର୍ ମାନେ ବରି ଦେଲେ ହେସି, ବାକି ମୁଇଁ ବରି ନାଇଁ ଦେଇନ। ତ ବରି ଟିକେ ମତେ ହେ ବରିଟା ନିକେ ଟିକେ ଟାଣ୍ ଲାଗଲା ବେଲେ କିନି ହେ ବରିକେ ନାଇଁ ଦେଇନ, ଘରେକେ ଆନିକି ବାହାରଲେ କଦରା ଲାଗଲା ବୋଲୁନ୍ ତ, ମୁଇଁ ହେଥିର୍ଲାଗି ବରିକେ ନାଇଁ ଦେଇନ। ଏଥି ଖାଲି ପିଆଜ୍ ଦେନି, ଶୁଖା ମିର୍ଚା ଆଉ ଜଷ୍ଟ ହେନ୍ତା କରି ପଝିଛେ, ସୋରଷୋ ସୁର୍ଷା ଦେଇକି ତେଲ୍ ଟିକେ ବେଶୀ ଦେଇଥିନି। ତ ତେଲ୍ ଟିକେ ବେଶୀ ଦେଲେ କିନି ଶାଗ୍‌ଟା ଭଲ୍ ଲାଗ୍ସି, ଟେଷ୍ଟ ଲାଗ୍ସି। ତ ଇହାଦେ ଚାଲୁନ୍ ଯିମା ମୋର୍ ବେଡରୁମ୍‌କେ। ବେଡରୁମ୍ ବି ମୁଇଁ ସଫା ନୁହେଁ କରେ, ତ ବେଡରୁମ୍ ବି କେତେ କେତେ ଚାହି ଦେବି ଘର ଦୁଆର ତ ବାକି ସବୁ ବନ୍ଧେଇ ସାରିନ, ପୁରା ସଫା ଦେଖୁନ୍। ସବୁଆଡ଼େ ହେଇଗଲାନ ସଫା। ତ ଇହାଦେ ଆସିଗଲି ମୋର୍ ବେଡରୁମ୍‌କେ। ତ ଦେଖୁନ୍, ବେଡ୍ ମୁଇଁ ସଫା ନୁହେଁ କରେ, ତ ବହୁତେ କେଚରା ହେଇଛେ। ତ ଇହାଦେ ସଫା କରମି ବେଡ୍‌କେ, ବେଡସିଟ୍‌ଟା ଚେଞ୍ଜ କରମି ବୋଲି ଭାବୁଥିଲି, ଲେକିନ୍ ଆଜକା ବାଦଲ କଲାନ, ପାଏନ୍ ବର୍ଷୁଛେ ବେଲେ କିନି ଚେଞ୍ଜ ନାଇଁ କରେନ, କାଲିକା ଆଡ଼କେ ଚେଞ୍ଜ କରିନେମି। ତ ଆଜିକା ନାଇଁ ଚେଞ୍ଜ କରେନ, ସବୁ ସଫା ସୁଫି କରିନେମି। ଛୁଆମାନେ ଫେର୍ ଆଇଲେ ଫେର୍ କେଚରା କରବେ, ଛୁଆମାନେ ଥିସନ୍ ବେଲେ ଟିକେ ସଫା କରି ନାଇଁ ହୁଏ। ତ ଏହା ମୁଇଁ ସଫା ସୁଫି କରିନେମି, ଚାହା ପିଆ ବି ମୋର୍ ସବୁ ସରିଗଲାନ। ତ ମୋର୍ ମା ଘରନୁ କାଁ କାଁ ସାମାନ ହେଇଥିଲା ଆପଣମାନଙ୍କୁ ଦେଖାମି ବୋଲୁଥିଲି, ନୁହେଁ ଦେଖେଁ ତ ବାକି ଦେଖାମି। ଆଉ କିନି ମୁଇଁ ତାର୍ ମା ସାବିତ୍ରୀର ସପିଂ ବି ମୋର୍ କରି ସାରିନ। ସପିଂ ବେଲେ କାଣା କି ଶାଢ଼ୀଟେ ଘିନି ସାରିନ, ଆପଣମାନଙ୍କୁ ସେଟା ବି ଦେଖାମି। ତ ଭିଡ଼ିଓରେ ମୋର୍ ଆପଣମାନେ ଯୁଡ଼ିଥିବେ ଯେ କିନି ସବୁ ଜିନିଷ୍ ତାର୍ ମାନେ ଦେଖିପାରବେ। ଯେତେ ଗରମ ଯେ କହୁନ୍ ନା, ବହୁତ ପୁରା ସତେ ଗରମ ଲାଗୁଛେ। ତ ଏହା ମୁଇଁ ପହଲା କୁଲର୍ ଟିକେ ଚଲାସି, ତ ଲାଇନ୍ ବି ଆସଲାନ। ଆଉ କିନି ଆମର୍ ବ୍ୟାଟେରୀ ଗୁଟେ କେନ୍ତା ହେଲା ଯେ କିନି ଖରାପ ହେଇଗଲାନ, ମତେ ଲାଗୁଛେ ଯେ କିନି ଘାଏ ବି ତାର୍ ମାନେ ଚାଏ ନାଇଁ ଯିବାର୍। ତ ହେଥିର୍ ଲାଗି କିନି କୁଲର୍ ଆରାମସେ ଚଲେଇ ହଉଥିଲା, ଇହାଦେ କିଛି ଚଲେଇ ନାଇଁ ହେବା। ତ ତାର୍ ବାପା କହୁଥିଲେ କିନି ଦୁକାନର ବ୍ୟାଟେରୀ ଆନିକିରି ଲଗେଇନେମି ଘରେ ବୋଲୁଥିଲେ। ତ ଦୁଇଟା ବ୍ୟାଟେରୀ ଲାଗିଛେ, ଗୁଟେ ଖରାପ ହେଇଗଲାନ, ତ ସେଟାକେ ଅଲଗାବେ ଆଉ ଫେର୍ ନୂଆଟି ଲଗାବେ। ତ ମୁଇଁ ପହଲା କୁଲର୍ ଟିକେ ଲଗାସି, ତାର ଆତ୍ମା ଶାନ୍ତି ହେବା, ନାହେଲେ ନାଇଁ ହୁଏ। ତ କୁଲର୍ ନୁ ମୁଇଁ ପାଏନ୍ ବି ନୁହେଁ ଭରେ, ତାର୍ ଭରି ଭୁରା ନେମି ଇହାଦେ। ଇହାଦେ କାମ୍ ଚଲବା, ବାକି ଭରି ନେସି ବସ୍, ପଛେ ଯଦି କଦରା ଲାଗ୍ବା କାଣା ହେବା ବୋଲସି। ତ ଇହାଦେ କୁଲର୍ ନୁ ପହଲା ପାଏନ୍ ଭରି ନେମି, ବେଡସିଟ୍ ସଫା କରମି, କୁଲର୍ ନୁ ପାଏନ୍ ଭରମି, ତାହେଲେ ଛୁଆମାନେ ଆସଲେ ଗାଧା ପାଧା କରବେ, ତାହେଲେ ତାହାକୁ ଦେମି ଖାନା ପିନା। ତ ତାର୍ ବାପା ଯାଇଛନ୍ ଦୁକାନକେ, ଆରବ ଅର୍ଣ୍ଣବ ବି ଦୁକାନକେ ଯାଇଛନ୍। ଆରବ ଯାଇଛେ କି ନାଇଁ କିଏ ଜାନିଛେ, ଅର୍ଣ୍ଣବ ଲେକିନ୍ ଦୁକାନକେ ଯାଇଛେ। ତ ଆରବ କିନି ସେ ଟିକେ ଖେଲବାର୍ ଲାଗି ବେଶୀ ମନ୍ କରସି, ତ ଦୁକାନକେ ବେଶୀ ନାଇଁ ଯାଏ। ଆଉ ଅର୍ଣ୍ଣବଟା ନେଇକେ ସେ ଦୁକାନକେ ଯାଏସି। ତ ଦୁହି ଭାଇରେ ବହୁତ ଲୋକ୍ କନଫ୍ୟୁଜ୍ ହେସନ୍, ସେମାନେ ଟୁଇନ୍ସ ଆନ୍, ଝନକର୍ ନା ବଡ଼ଟା ନା ଆରବ ଆର୍ ସାନଟା ନା ଅର୍ଣ୍ଣବ। ସେମାନେ ଦୁହି ଜଣ କିନି ସେମ୍ ଦିଶସନ୍ ବୋଲସନ୍ ସମସ୍ତେ, ଯେ ଦେଖଲା ଲୋକ୍ କହେସନ୍ ବୋଲସନ୍, ଲେକିନ୍ ମୁଇଁ କିନି ଜାନି ପାରସି ଅଲଗା ଦିଶସନ୍ ବୋଲି। କାଏଁ ହେଲା ଯେ ମୋର୍ ଛୁଆମାନଙ୍କୁ ମୁଇଁ ଛୋଟ ଦିନ ଦେଖିଛେ, ସେମାନଙ୍କର ଫେସ୍ ବି ଅଲଗା ଅଲଗା ଅଛେ। ବାକି ବହୁତ ଲୋକ୍ କହେସନ୍ କି ଦୁହି ଜଣ ପୁରା ସମାନ ଅଛେ, କେନ୍ତା ଚିହ୍ନସୁ ରେ ବୋଲବେ, ଲେକିନ୍ ମୁଇଁ ମୋର୍ ଛୁଆକେ ଚିହ୍ନି ପାରସି, ସେ ଅଲଗା ଅଲଗା ଦୁହି ଲୋକର୍ ଫେସ୍ ମାନେ ଅଛେ। ତ ଚାଲୁନ୍, ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍ ଫ୍ରେଣ୍ଡ।